ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ମା ସମଲେଇଙ୍କ କୃପାରୁ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ କରୁଛୁଁ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ଚାଲୁନ୍, ମୋର୍ ସାଙ୍ଗେ ଥାଉନ୍, ଏନ୍ତା ଛୋଟିଆ କମେଣ୍ଟ ଗୁଟେ ଗୁଟେ କରୁଥାଉନ୍ ଆଉ ସପୋର୍ଟ ସବୁବେଲେ ଆପଣମାନଙ୍କର ମୋର୍ ସାଙ୍ଗେ ଥାଉନ୍ ଆଉ ଦେଖୁଥାଉନ୍, ଲାଇକ୍ ଗୁଟେ ଗୁଟେ କରୁଥାଉନ୍। ଆଉ ଚାଲୁନ୍ ଷ୍ଟାର୍ଟ କର୍ମା। ଆଉ ଇହାଦେ ବାଜିଗଲାନ 8, ତ ଇହାଦେ ଇଟା ଯାଇଥିଲେ ବାବୁକେ ଟ୍ୟୁସନ୍‌ରେ ଛାଡ଼ି ଦେଇକିରି ଆସିଛନ୍ ଘରକେ। ଆଉ ଇଟା ବରା ଆନିଥିଲେ, ତ ମାଇ ପିଲା ତିନିଟା ଆମେ ଖାଇ ଦଉଛୁଁ। ସେ ଖାଇଲେ, ନିନି ଆଉ ମୁଇଁ କରି ହେଟା ଖାଇ ଦଉଛୁଁ। ତ ମୁଇଁ ସବୁ ତ କାମ୍ ଧାମ୍ ସାରିଛେ ଆର୍ ରନ୍ଧା ବି ଷ୍ଟାର୍ଟ କରଲିନ। ଭାତ୍ ହେଇ ସାରଲାନ ମୋର୍, ଆଉ ଦାଲ୍ ବସିଛେ। ଆଉ ମୁଇଁ କିଛି ନାଇଁ ଖାଇଥାଇନ ଆଜି, କାଁ କରି ଯେ ଭୋକ୍ ବିଲକୁଲ୍ ନାଇଁ କରୁଥାଇ। ତ ଆଉ କାଣା କାଣା ଆନବେ ବୋଲି ବି ମୁଇଁ ଟାକିଥିନି। ତ ସେ ହେଟା କାଣା କାଣା ଯେ କହୁଛନ୍ କି କାର୍ ସାଙ୍ଗେ ଗୁଟେ କଥା ହଉଛନ୍ ହେନ୍ତା, ଆଉ ମୁଇଁ ସାଉଣ୍ଡଟା କାଟି ଦେଇଛେଁ, ଭଏସ୍ ଓଭର୍ ଦଉଛେଁ। ତ ଫେରୁ ଚାଲୁନ୍, ସାଙ୍ଗେ ଥାଉନ୍, ଆଗକେ ଆଗକେ କାଣା କାଣା ହଉଛେ କାଣା ମୁଇଁ ବତାମି। ଆଉ ଫେର୍ ଯିବେ ଦେଇ 9:30କେ ବାବୁ, ସାନ୍‌ଟା ଫେର୍ ପଲେଇ ଆସ୍ବା। ତ ଏଟା ମୁରହି ବରାକେ ସାନିକିରି ଆମେ ତିନି ମାଇ ପିଲା ଖାଇ ଦଉଛୁଁ। ନିନି ଖାଇଥିଲାନ, ବାକି ଏଟା କାଣା କାଣା କହୁଛେ, କଚର୍ କଚର୍ ହଉଛେ, ଆଉ ଫେର୍ ଆମର୍ ସାଙ୍ଗେ ହେଟା ଖାଉଛେ। ତ ଜଣେ ତ କହେସନ୍ ଭାଇକେ ଦେଖାବ ବୋଲିକିରି, ଭିଡ଼ିଓ ଯଦି ଦେଖୁଥିବେ ନିଶ୍ଚିତ ଭାବେ ତ ଦେଖିବେ ଆଉ କମେଣ୍ଟ କରବେ ମତେ ଆଉ କହେବେ। ତ ଖାନା ଉନା ବି ଆମର୍ ସରି ସାରଲା ପରେ, ମାକଡ଼କର୍ ଉତ୍ପାତ ଟିକେ ଦେଖମା ଚାଲୁନ୍। ଏତେ ମାକଡ଼ ଆଏସନ୍ ଯେ ପୁରା ଯେନ୍ ଦିନ ଆସ୍ବେ ମାକଡ଼ ନାଇଁ, ପୁରା ବିତ୍ ବିତା କରିଦେବେ, ପାଗଲ କରିଦେବେ ତମକୁ। ଛୁଆ ଗୁଟେ ଗୁଟେ ଧରିଥିବେ ସମସ୍ତେ, ଆର୍ ଆସ୍ବେ, ଘର୍ ଚାରି ତୁରା ବସ୍ବେ, ଆଡ଼ବେଷ୍ଟର୍ ଭାଙ୍ଗବେ, ଉପରୁ ତଲକେ ଫିକି ହଉଥିବେ। ଆମର୍ ଘର୍ ପାଖେ ଯେନ୍ ଗୁଟେ ଚପା ଗଛ୍ ଯେନ୍ ଅଛେ, ସେ ଗଛେ ହେଟା ଗୁଟେ ମାକଡ଼ ଛୁଆକେ ଧରିକି ତାର୍ ଖେଲଉଛେ। ଆଉ ଘର୍ ପାଖେ ଯେନ୍ ବହଲ୍ ଗଛଟେ ଅଛେ ନାଇଁ, ସେନୁ ଛାତ୍ ଉପରକେ ଫିକି ହଉଥିବେ, ଆଡ଼ବେଷ୍ଟର୍‌କେ ଫିକି ହଉଥିବେ, ଜାଣା ବି ଯେନ୍ ଜଗେଇଥ ପୁରା ଭାଙ୍ଗି ଭୁଙ୍ଗା ଦଉଥିବେ। ହେଟା ପାନି ଛିନିଥିନି ଯେନ୍ ମୁଇଁ, ସେନ କେଚକେଚା କରି ଦଉଛନ୍। ତ ମାକଡ଼ ମୁଇଁ ଘଡ଼ି ଘୁଡ଼ା ସାରି କରି କିନି ଫିର୍ ପଲେଇ ଆଇଲି କିଚେନ୍‌କେ। ଆଉ ଆଜି ମୁଇଁ ବନାମି ପୁଟଲ୍ ଆଉ ଆଲୁର ଭର୍ତ୍ତା। ତ ତାହାକେ ଭଲ୍ କରି ଧୋଇଦେଲି ଆରୁ ପ୍ରେସର୍ କୁକର୍‌ରେ ଦେଖୁନ୍ ବସେଇ ଦଉଛେଁ। ଛୋଟ୍ ଛୋଟ୍ ଆଲୁ ନେଇଛେଁ, ନୁନ୍ ଟିକେ ପକେଇଦେଲେ ବଢ଼ିଆ କରି ସିଝସି। ତ ଛୋଟ୍ ଛୋଟ୍ ଆଲୁ ଚାରିଟା ଆଉ ପୁଟଲ୍ ଚାରିଟା ନେଇଛେଁ। ଆର୍ ଆପଣମାନେ ଯଦି ବଡ଼୍ ଆଲୁ ନେବେ ତ ଚକି ଚକି କରି, ଫାଲ୍ କରି କାଟିଦେବେ, ନାଇଁ ହେଲେ ତ ପୁଟଲ୍ ଆଘୁ ସିଝିଯିବା ଆଉ ଆଲୁ ସିଝି ନାଇଁ ପାରି, ଭଲ୍ ନାଇଁ ହୁଏ। ତ ମୁଇଁ ପ୍ରେସର୍ କୁକର୍‌ରେ ତାକେ ସିଝେଇ ଦଉଛେଁ। ଦୁଇଟା ସିଟି ଦେଇ ସାରିଲା ଉତରୁ କିନି ଆଲୁ ଯେତେ ସିଝସି ବୋଲୁନ୍ ତ, ଦୁଇଟା ସିଟିରେ ତ ଆଲୁ ସିଝିଯିବା। ଆଲୁ ସିଝି ସାରିଲା, ଦୁଇଟା ସିଟି ମାରି ସାରିଲା ପରେ ମୁଇଁ ତାହାକେ ପ୍ରେସର୍ କୁକର୍‌କେ ଥଣ୍ଡା କରିକି ଦେବି। ଆଉ ସବୁ ପ୍ରେସର୍ ପଲେଇ ସାରିଲା ଉତରୁ, ଥଣ୍ଡା ହେଇ ସାରିଲା ଉତରୁ ତାହାକେ ମୁଇଁ କାଢ଼ି ଦେଇଛେଁ। ଆଉ ଦେଖୁନ୍ ପୁଟଲ୍ କେନ୍ତା ମସ୍ତ ସିଝିଛେ। ପୁଟଲ୍ ଯେନ୍ତା ସିଝିଛେ, ଆଲୁ ବି ହେନ୍ତା ସିଝିଛେ। ବାକି କିନି ଭାତେ ବି ଯେନ୍ ପକେଇ ଦେସନ୍, ଅଧା ପକାଲେ ବି ହେଇଯାଏସି। ଆଉ ଏନ୍ତା ତ ମୁଇଁ କରସି। ତ ମୁଇଁ ତାପରେ କଢ଼େଇ ବସେଇଦେନି, କଢ଼ ଗରମ୍ ହେଇ ସାରିଲା ପରେ କିନି ଏଥିରେ ସୁର୍ଷୋ ତେଲ୍ ପକାଲେ ବହୁତ୍ ବଢ଼ିଆ ହେସି। ସୁର୍ଷୋ ତେଲ୍ ପରେ ଫୁଟନ୍ ପକେଇଦେଲି, ମିର୍ଚା ପକେଇଦେଲି ଆଉ ତେଜପତର୍ ପକେଇଦେଲି। ଆଉ ସେଟା ହେଇସାରିଲା ପରେ ଅଦା ଲେସୁନ୍ ଛେଚା ପକେଇ ଦଉଛେଁ। ଅଦା ଲେସୁନ୍ ଛେଚା ପକାଲେ କିନି ଭଲ୍ ହେସି, ପେଷ୍ଟ ବିଲକୁଲ୍ ବି ଭଲ୍ ନାଇଁ ହୁଏ। ଆଉ ଦେଖିବେ, ତେଲ୍‌ରେ ଯଦି ଅଦା ଲେସୁନ୍ ଯାହାଥି ବି ଦେଇଥାଉନ୍, ବଢ଼ିଆ ଲାଗ୍ସି କିନି। ଅଦା ଲେସୁନ୍ ଛେଚିକି ଯଦି ଦେଇଥିବେ, ପକେଇଥିବେ କିନି, ସେଟା ତେଲ୍‌ରେ ଯେତେବେଲେ ଭାଜି ହେଇଥିବା, ତାର୍ ଫ୍ଲେଭର୍ ବି ଅଲଗା ହେସି ଆଉ ଖାଇଲେ ବି କିନି ବଢ଼ିଆ ଲାଗ୍ସି। ତ ଆଗ୍ରୁ ବି କହୁଛେଁ, ମୁଇଁ ପ୍ରାୟ ବଟା ଜିନିଷ ନେସି। ବାଇଚାନ୍ସ ବେଶୀ କୁନୁଆପାତି ହେଇଯିବେ ତ ସେଟା ତ ବାଟି ନାଇଁ ପାର, ତ ଗ୍ରାଇଣ୍ଡର୍ ଲଗାସି, ନାହେଲେ ଆମର୍ ଘରେ ଘରେ ଯେତେବେଲେ ରାନ୍ଧସି, ପ୍ରାୟ ବଟା ମସଲା ମୁଇଁ ନେସି। ଅଦା ଲେସୁନ୍‌କେ ବି କିନି, ସେ ଅଦା ଲେସୁନ୍ ଛେଚାରେ ଛେଚି ଦେବ ବେଲେ ବଢ଼ିଆ ଲାଗ୍ସି। ଆଉ ତାପରେ ମୁଇଁ ଏଥିରେ ପିଆଜ୍‌କେ ପକେଇ ଦଉଛେଁ। ସେଟା ଟିକେ ହେଇସାରିଲା ପରେ ସେଟା ପୁରା ଲାଲ୍ ହେଇଯିବା। ଆଉ ପିଆଜ୍‌କେ ଲାଲ୍ କରିକିରି ଭାଜିଲେ କିନି ଭଲ୍ ନାଇଁ ହୁଏ। ବାକି ଜଷ୍ଟ ହେନ୍ତା ଯେନ୍ କାଟିଛେଁ ସେଟାକେ ବିଲେଇ ବିଲେଇକିରି ଭାଜି ଦଉଛେଁ। ଦେଖୁନ୍, ଭାଜି ହେଇଗଲା, ଲାଲ୍ ବିଲକୁଲ୍ ବି ନାଇଁ ହେଇ। ଆଉ ଲାଲ୍ ହେଇଗଲେ ସେଟା ଗୁଟେ ଅଲଗା ହେସି କିନି, ସେ ସ୍ମେଲ୍ ଗୁଟେ ଅଲଗା ହେବା। ତ ଏଥିରେ ନୁନ୍ ଟିକେ ପକେଇ ଦଉଛେଁ, କାଁ କରି ବୋଲେ ସେଥିରେ ସିଝାଲା ବେଲେ ପକା ହେଇଛେ, ସେଟାକେ କଟିକିରି ଏଥିରେ ପକେଇ ଦଉଛେଁ। ଆଉ ଯେନ୍ ମାନେ ବି ରାଗ୍ ଖାଏବେ କିନି, କଞ୍ଚା ମିର୍ଚା ମୁଇଁ କାଟିକିରି ହେଟା ପକେଇ ଦେଇଛେଁ। ହେଟା ଅପସନାଲ୍ ଆଏ, ପକାଲେ ପକାବ, ନାହେଲେ ନାହିଁ। ଯେନ୍ ମାନେ ରାଗ୍ ଖାଏସନ୍ ନିଶ୍ଚିତ ଭାବେ ପକାବେ। ରାଗ୍ ଯେନ୍ ମାନେ ନାଇଁ ଖାନ୍, ଛୋଟ୍ ଛୁଆମାନେ ଥିବେ, ଆଉ ପକାବ କାଁ, କଞ୍ଚା ମିର୍ଚା ଲଗାଲେ ତ ବେଶୀ ଟିକେ ରାଗ୍ କରି ଯାଏସି। ତ ତାପରେ ଦେଖୁନ୍, ମୁଇଁ ଏଥିରେ ହଲ୍ଦି ଟିକେ ପକେଇଦେମି। ହଲ୍ଦି ନାଇଁ ପକାଲେ ଗୁଟେ ଜାଣା ବି ହଉ ଦେଖିବେ, ପୁରା ସେନ୍ତା ଲାଗିଯାଏସି। ତ ସବୁ ହେଇସାରିଲା ପରେ କିନି ତାପରେ ଆଲୁକେ ମୁଇଁ ବିଲେଇ ବିଲେଇ କରି ସେଥିରେ ପକେଇ ଦଉଛେଁ। ଆଉ ହେନ୍ତା କିନି ପୁଟଲ୍କେ ବି ବିଲେଇ ବିଲେଇ ପକାମି। ଦେଖୁନ୍, ପୁଟଲ୍ର ଦୁହି ମୁଡ଼ିକେ କାଟିଦେବି, ନାହେଲେ ସେଟା ଚାବି ଚାବି ହେବା। ଆଉ ହେନ୍ତା ବିଲେଇ ବିଲେଇ କରି, ବିଲେଇ ବିଲେଇ କରି ଏଥିରେ ପକେଇଦେଲେ, ଆଉ ତାପରେ ଏଟାକେ 5-10 ମିନିଟ୍ ତକ୍ ଭଜା ଯିବା। କାଁ କରି ବଏଲେ କିନି, ଲୋ ଫ୍ଲେମ୍ରେ ଯଦି ଛାଡ଼ିଦେଲେ କର୍ପୁଡ଼ କର୍ପୁଡ଼ ହେଇଯାଏସି କିନି, ଦେଖିବେ ମସ୍ତ ଲାଗ୍ସି। ତ ସେଟାକେ ମୁଇଁ ଭାଜି ଦଉଛେଁ। ଆଉ ମୁଇଁ ଏନ୍ତା ବନାସି, ଆଉ ଗୁଟେ ବନାସି କିନି, ଆଲୁକେ ସିଝେଇ ଦେମି ଆଉ ବାଇଗନ୍କେ ପୁଡ଼େଇ ଦେମି, ଆଉ ଏନ୍ତା ଭର୍ତ୍ତା ବନାସି, ବଢ଼ିଆଁ ଲାଗ୍ସି ସେଟା ବି। ହେନ୍ତା ତେଲ୍, ସୋର୍ଷୋ, ମିର୍ଚା, ଭୃସୁଙ୍ଗା ପତର୍ ଦେଇଦେବ, ପିଆଜ୍ ଦେଇଦେବ, ଆଉ ହେନ୍ତା ଅଦା ଲେସୁନ୍ ପେଷ୍ଟ ଦେଇକରି, ମିର୍ଚା ମୁର୍ଚି, ହଲ୍ଦି ହୁଲ୍ଦା, ନୁନ୍ ନୁନା ଦେଇକରି ଆଲୁକେ ଆଉ ବାଇଗନ୍କେ ବି ଏନ୍ତା ପ୍ରକାରେ ମୁଇଁ ଭାଜ୍ସି, ସେଟା ବି ବଢ଼ିଆଁ ଲାଗ୍ସି। ତ ଏଟାକେ 5-10 ମିନିଟ୍ ମୁଇଁ ଛାଡ଼ି ଦଉଛେଁ ସେଥିରେ, ତ କର୍ପୁଡ଼ କର୍ପୁଡ଼ ଦୁହି ଫାଲ୍ ହେଇଯିବା। ଆଉ ଇଟା କିନି ମୁଇଁ ମୋବାଇଲ୍ ଦେଖୁଛେଁ ଆର୍ ଅଲଗା ଜଣେକେ ଘଣ୍ଟେଇ କରୁଛେଁ। ଇଟା ମୋବାଇଲଟା ମୁଇଁ ଦେଖଉଛେଁ ଆଉ ବତଉଛେଁ ସବୁ, ସେମାନେ ଘାଣ୍ଟି ଦଉଛନ୍। ତ ଦେଖୁନ୍, ମସ୍ତ ହେଇଗଲା କିନି ମୋର୍ ଟା। ଆଉ ତାପରେ ହେଇସାରିଲା ପରେ ଏଥିରେ ଗରମ ମସଲା ଗୁଣ୍ଡ ଟିକେ ଦେଇ ଦଉଛେଁ। ମିଟ୍ ମସଲା କି କାଣା ହେନ୍ତା ନାଇଁ, ଗରମ ମସଲା ଯେନ୍ ମିଲ୍ସି ସେଟା ଟିକେ ଦେଇ ଦଉଛେଁ। ଆଉ ଧନିଆ ପତର୍ ଯଦି ଅଛେ ଟିକେ ଦେଇଦେଲେ ବଢ଼ିଆଁ ହେସି। ତ ଧନିଆ ପତର୍ ତ ସମସ୍ତଙ୍କର୍ ଘରେ ଇହାଦେ ରହୁଛେ ବି ଆର୍ ଥିବା ବି ନାଇଁ କେଁ। ଆଉ ତାପରେ ଏଇଟା ମୁଇଁ ଭଲ୍ କରି ମିକ୍ସ କରିଦଉଛେଁ, ରେଡ଼ି ହେଇଗଲା। ବାକି ରେଡ଼ି ହେଇଗଲା ନ ବୋଲୁନ୍ ତ, ରେଡ଼ି ହେଇଗଲା। ଆଉ ଏଟାକେ ଗିନାରେ ବାଢ଼ିକରି ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ବଢ଼ିଆଁ ଲାଗ୍ସି ପୁରା। ଦେଖୁନ୍, ବାଢ଼ିଦେଲି। ଆଉ ପୁଟଲ୍କେ ବି କିନି ଯଦି ପୁଡ଼େଇଥିବେ, ନୁନ୍, ମିର୍ଚା, ଲେସୁନ୍ ଆର୍ ପୁଟଲ୍କେ ପୁଡ଼େଇକରି ଆଉ ପାତଲ୍ଘଣ୍ଟା ଚିଟକି କରି ଯଦି ବାସି ଭାତରେ ଖାଉଛନ୍ କିନି, ସେଟା ବି ବଢ଼ିଆଁ ଲାଗ୍ସି। ଆଉ ଗୁଟେ ଜିନିଷ୍କେ କିନି ଅନେକ୍ ପ୍ରକାରରେ ବନେଇ ହେସି। ତାକେ ଗୁଟେ ପ୍ରକାରେ ବୋରିଂ ନାଇଁ ଲାଗି ଯେନ୍ତା, ହେନ୍ତା ଅନେକ୍ ପ୍ରକାରେ ବନେଇକରି ଖାଇ ହେସି। ବାକି ପରିଶ୍ରମ ଟିକେ କରବାର୍ କଥା। ଆଉ ଇଟା ହଉଛେ ସନ୍ଧ୍ୟା ବେଲର୍ ଭିଡିଓ ଏ। ତ ଇନ ପଟା ଲଗେଇକରି କିନି ଗାଡ଼ି ଭିତରକେ ନେସନ୍। ତ ଆମର୍ ନିନି ସବୁଦିନ ହେଟା ଚାଲବା ସେଥିରେ 5-10 ମିନିଟ୍, ଅଧା ଘଣ୍ଟା ତକ୍ ସେନ ଖେଲବା। ହେଟା ବାବୁକେ ବି ନେଇକରି ଆସିଛି। ଚଢ଼ି ଯାଉଛନ୍, ଉତରୁଛନ୍, ଚଢ଼ୁଛନ୍, ଉତରୁଛନ୍। ତ ଆଜିର ବ୍ଲଗ୍ଟା ମୁଇଁ ଇନ ଏଣ୍ଡ କରୁଛେଁ। ଫେର୍ ଗୁଟେ ନେକ୍ସଟ ଭିଡିଓ ଆଏବାର୍ ତକ୍ ମୁଇଁ ଅପେକ୍ଷା କରୁଛେଁ। ହେଲା, ହେଲା, ହେଲା।